ଏନ୍ତା ଶାଗୁଆ ଶାଗୁଆ ସୁନ୍ଦର ସୁନ୍ଦର ଜଙ୍ଗଲ ଭିତରକେ ଆମେ ଗାଡ଼ି ନେ କାଁ କରି ଯାଉଛୁଁ, ଜାନବାର ଅଛେ ବେଲେ ପୁରା ଭିଡିଓକେ ଦେଖ। ଲଙ୍ଗ ଭିଡିଓ ଦେଖବ ବେଲେ ଆହୁରି ଭଲ୍ କରି ଜାନି ପାରବ ଯେ ଇଟା କେନକେ ଯାଉଛୁଁ, କାଁ କରୁଛୁଁ ବୋଲି। ଜୁହାର, ଆରଜେ ରୋଶନର ମିନି ବ୍ଲଗରେ ଆପଣମାନଙ୍କର ସ୍ୱାଗତ। ଇଟା ଆମେ ଯାଉଥିଲୁ ଗୁଲମି, ଆଉ ଗୁଲମିର ରଙ୍ଗ ୱେ ଆଡ଼କେ ପଲେଇ ଯାଉଥିଲୁ। ତାପରେ ଆମକୁ ଡାକଲେ ଯେ ନେଇ, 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 ହେ ଆଡ଼େ ନେଇ, ସେ ଇ ଆଡ଼େ ବୋଲେକେ ଆମର ଗାଡ଼ି ଇଟା ବ୍ୟାକ୍ କଲା ଆଉ ସିଧା ରାସ୍ତାକେ ଗଲା। ତ ଇଟା ହଉଛେ ସାଙ୍ଗମାନେ ଫରେଷ୍ଟ ଗୁଟେ କ୍ୟାମ୍ପ। କେନ୍ଦୁ ଯେନ୍ମାନେ ବେଟି ଯାଏସନ୍ ନା, କେନ୍ଦୁ ପତର, ସେମାନଙ୍କର ଲାଗି ଫରେଷ୍ଟ ବାଲେ ଗୁଟେ ମେଡିକାଲ କ୍ୟାମ୍ପ କରସନ୍, ଯେନେ କି ସେମାନଙ୍କୁ ମେଡିସିନ ପତର ଦିଆ ହେସି। ତ ଆମେ ପହଞ୍ଚି ଯାଇଛୁଁ ଗୁଲମିକେ, ଆଉ ସେନେ କାଣା କାଣା ହେଲା, କେନ୍ତା କେନ୍ତା ହେଲା, ସବୁ ପୁରା ବାଇ ଡିଟେଲ ଯଦି ଜାନବାର ଅଛେ ଆପଣମାନକେ ବେଲେ ମୋର୍ ଲଙ୍ଗ ବ୍ଲଗକେ ଯାଇକରି ଆପଣମାନକୁ ଦେଖବାର୍ ପଡ଼ବା। ଇନେ ରେଜିଷ୍ଟ୍ରେସନ ଷ୍ଟାର୍ଟ କରିଦେଇଥିଲେ ନା ତାକର୍ ଷ୍ଟାଫ୍ ମାନେ, ଆଉ ଆମର୍ ଡାକ୍ତର ଆଜ୍ଞା ମାନେ ବି ଅଲରେଡ଼ି ସେନେ ଯାଇକରି ପହଞ୍ଚି ଯାଇଥିଲେ। ତାପରେ ଆମେ ଯେନ୍ତା ପହଞ୍ଚିଲୁ, ହେନ୍ତା କାମ ଷ୍ଟାର୍ଟ ହେଇଗଲା, ପେସେଣ୍ଟ ଆସବାଟା ବି ଷ୍ଟାର୍ଟ ହେଇଗଲା। ଆଉ ଆମର୍ ଦୀପକ ଆଜ୍ଞା, ଯୋଗେଶ୍ୱରୀ ମ୍ୟାଡ଼ାମ୍, ସମସ୍ତେ, ସିଏଚ୍ ମ୍ୟାଡ଼ାମ୍, ସମସ୍ତେ ରେଡ଼ି ହେଇଯାଇଥିଲେ। ଆଉ କାମ ହଉ କି ନାଇଁ ହଉ ସାଙ୍ଗମାନେ, ଆଜିକାଲି ସବୁ ଅଫିସିଆଲ କାଣା କୁହାଯିବା, ସବୁ ଜାଗାରେ ପିକ୍ଚରଟା ନିହାତି ଆବଶ୍ୟକ ଏ। ଫଟୋ ଉଠାବାଟା ନିହାତି ଜରୁରୀ। ତ ସମସ୍ତେ ଆମେ ଆମର ନିଜର ନିଜର ଫଟୋ ଉଠେଇ କରି ଏକ ଦୁସରା ଗ୍ରୁପରେ ଆମେ ଛାଡ଼ିଦେଲୁ, ଆର୍ ତାପରେ ଆମର କାମଟା ଚାଲୁ ହେଇଗଲା। ଦେଖ, ଫାର୍ମାସିଷ୍ଟ ଦାଦା ଆମର ଔଷଧ ଦେବାଟା ଷ୍ଟାର୍ଟ କରିଦେଲେ, ଆଉ ତାଙ୍କର ଷ୍ଟାଫ୍ ମାନେ ବି ପୁରା ବହୁତ ସୁନ୍ଦର ରେସପେକ୍ଟର ସହିତ ବହୁତ ସୁନ୍ଦର ପ୍ରୋଗ୍ରାମକେ ଆରେଞ୍ଜ କରିଥିଲେ। ତ ବହୁତ ଭଲ୍ ହେଇଥିଲା ଏଇ କ୍ୟାମ୍ପଟା। ଆପଣମାନେ ଏନ୍ଜୟ କରୁନ୍। ଆଉ ଲାଷ୍ଟଲି ଖାଇବା ଲାଗି ବି ଦେଇଥିଲେ ବୋ। ତ କାଣା କାଣା ଖାଇଲୁ, ସେଟା ଆପଣମାନେ ଲଙ୍ଗ ବ୍ଲଗକେ ଯାଇକରି ଦେଖବେ।